ତ ଗାଇସ୍, ଆମେ ପହ୍ଲା ପକେଇଥିଲୁ, ଏଟା ଘୁରବାର୍ ଅଛେ। କାଲିକା ମୁଇଁ ଏଟା ଖାଁଚ ମାନେ କୁଡ଼ିଛେଁ, ଆଉ ଖୁବା ମାନେ କିଛି କିଛିଟା ଗାଡ଼ିଛେଁ। ତ ଆଜିକା ମୁଇଁ ନେଟ୍ ନେଇକରି ଆସିଛେଁ, ଏଟା ଘୁରବାର୍ ଅଛେ। ଚଲ ଗାଇସ୍। ବୋପା ହଲ୍ ଫାନ୍ଦୁଛେ ଆଉ ଏତେ ଗରମ ଲାଗୁଛେ, 8 ବଜାନୁ ପୁରା ମାନେ ଖରା ଦେଇ ଦଉଛେ, ବୁଝି ପାରୁଥିବ। काम तो करना पड़ेगा भाई। ଏନେ ମୋର୍ ମା ଘରେ ଆନିଛନ୍ ଖାଇବାର୍ ବାହାରରେ। ଅଧା ଖୁବା ଅଛେ, ଅଧା ନି ନା। ହେଲେ କେନ୍ତା କରି ହେବା ଯେ? ଏଟା ଗାଇସ୍, କାଲିକା ଢୁଡ଼ା କରିକିରି ଇଟା ମାନେ ଖୁବା ମାନେ ଦିଆ ହେଇଛେ। କାଲି ଗାଇସ୍ କିନି ଆମର୍ ଆଡ଼େ ଲାଇନ୍ ନି ଥାଇ, ବର୍ଷା ହେଲା ନା ହାଲକା ହାଲକା, ହେଲେ ଲାଇନ୍ କାଟିଦେଲେ। କାଲି ନି ଥାଇ ବେଲେ କାଲକା ଭିଡ଼ିଓ ସୁଟ୍ଟା ନି କରି, ନାହେଲେ ଏରା କୁଡ଼ା ହେଇଛେ ସବୁ ବାହୁଁରେ। ଆଉ ଦୁଇଟା ଡୁଲି ନା ବେଲେ ଭାଉଁରେ ଦେଇ ଲାଗ୍ବା, ତାମାନେ କୁଡ଼ା ହେଇଛେ। ଏଟା ସିହନି ଲାଗ୍ବା, ଏଟା ନଲାଟା ଏନେ ଅଛେ। ତ ଗାଇସ୍, ଚାଲ ସିହନି ଦେମା। ଉଫ୍। ତ ଗାଇସ୍, ଦେଖି ପାରୁଥିବ ହାଲତ କେନ୍ତା ହେଇଛେ, ମହା ମୁସ୍କିଲ ହେ। ପୁରା ସାର୍ଟ ଭିଜି ଗଲାନ। ଇଆଡ଼େ ମୋର୍ ମା ଟୋଲ୍ ଉଣଉଛେ। ଏଟା ଆମର୍ ଟୋଲ୍ ଗଛ୍। ଏନେ ଯେତେ ଖୁବା ଏରା ଦିଆ ହେଇଥିଲା ସବୁ ସିହନି ଦେଇଛେଁ, ଦେଖି ପାରୁଥିବ ଏଟା। ତ ଗାଇସ୍, ଏଟା ନେଟ୍ଟା ବାହାର କରିକିରି ଏଟା ଟନା ହେବା, ଦେଖି ପାରୁଥିବ ଏଟା। ଆଉ ଛେଲ୍ ଚୁଆ ବନା ହେଇଯାଇଛେ। ଇଆଡ଼େ ଛେଲ୍ ନେଇଛନ୍ ଆଉ ଇଆଡ଼େ ମେ ମେ କରୁଛେ। ଏଇଟା ଦେଖି ପାରୁଥିବ, ଇଆଡ଼େ ଟନା ହେଇଛେ। କୁଏଡ଼ ଥି ଟିକେ ଛାଞ୍ଚି ଲାଗ୍ବା, ଏଇରା ବଢ଼ି ଯାଇଛେ ଲଟା ଏରା। ତ ଗାଇସ୍, ଏଟା ଛୋତରେ ସାଲି ଦେଖି ପାରୁଥିବ। ସେ ଯା ଏଖେନ୍ ବଣିଆ ହେବା ଘୁରିକି ପୁରା ଭାଉଁରେ। ଆଉ ଖୁବା ମାନେ ସିଆଡ଼େ ଦେବାର୍କେ ପଡ଼ବା। ଯେ ଅଧା ଫାଲେ ଆଠଟା ତ ଘୁରିଥିମୁ ପହେଲା, ଯେତେ ହଉଛେ। ଏଠାନୁ ଆରମ୍ଭ ହେବା। ଏଟା ସିଆଡ଼େ। ଆଉ ଏଠାନୁ ସିଆଡ଼େ ଭାଉଁରେ। ସିନା ଦେଖ ଗାଇସ୍, କେନ୍ତା ମେହନତ ଗାଇସ୍, ମେହନତ। ଆଉ ବସିକିରି ଭାବଲେ ନି ହୁଏ, मेहनत करना पड़ेगा। ଆଉ ତୁମେ ମାନେ ଭାବୁଥିବ ଖାଲି ବୁଲୁଛି, ମୁଇଁ ହେନ୍ତା କମାସି ବି ବୁଲସି ବି, ବୁଝିପାରୁଛ? किसी का हुलिया देख के उसका अंदाजा नहीं लगाने का। କାହାର କେତେବେଲେ କିସ୍ମତ ବଦଲି ଯିବା, କେହି ବି ଜାନି ନି ପାରନ୍। ତ ଉପର ବାଲା ଉପରେ ଭରସା ଅଛେ। ଗାଇସ୍, ଏଖେନ୍ ମୁଇଁ ଟିକେ ଥଣ୍ଡା ପାନି ନେଇକି ଯିବି, ବହୁତ ଗରମ ଲାଗୁଛେ, ଦେଖିପାରୁଥିବ। ତ ଚାଲ ଯିମା। ହେଇଛେ। ତ ଗାଇସ୍, ଏନେ କାଇ ଝାରିଛେ ମୋର୍ ମା। କିଏ କିଏ ଜାନିଛ କମେଣ୍ଟ କରବ, ଠିକ୍ ଅଛେ? ଜଙ୍ଗଲ ନେ ହେସି ଇଟା। ଇଟା ଜୁଜୁ ମାନେ ଅଛନ୍। ତା ମନା କରଛି, ଇଠାନେ ଥିଲା ମହୁଲ ଗଛେ। ଏଥି ଗାଇସ୍ ଚଟନି କରସନ୍, ଭଲ୍ ଲାଗ୍ସି।